ଦେଖୁନ୍, ଇଟା ଆଜି ଗୁଟେ ଘୋଲ୍ଟେ କରିକି ରଖ୍ମା ଆମ୍ବର। କିଛି ଦିନ୍ ରଖ୍ଲେ ବି ଆରାମସେ କିଏ ଗୁଟେ ଗଲେ ଆଇଲେ ବି ଦେଇ ହେସି। ମୁଇଁ ଏନ୍ତା କରିକି ରଖ୍ସି, ଆଜି କରିକି ଦେଖଉଛେଁ। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକେ ରଖୁନ୍। ଏଇଟା ଦେଖୁନ୍, ଆମ୍ବ ଚାରିଟା ବାରି ଆଡ଼ୁ ଆଣି ଆସିଛେଁ। ପନିପରିବା ତୋଳି ଗଲି, ଶାଗ୍ ସୁଗି ଆଣି ଗଲି, ପନିପରିବା ତ ହେନ୍ତା ନାଇଁ, ଶାଗ୍ ସୁଗି ତୋଳି ଗଲି ବେଲକେ ଆମ୍ ଚାରିଟା, ଆମର ତ ତଳେ ତଳେ ଅଛେ ଆମ୍, ତୋଳି ଆଣଲି ଚାରିଟା ଆମ୍। ଆଉ ଏଇଟା କରିକି ଦେଖାମି। ଏ ଆମ୍କେ ଚାଁଛି ଦେମା, କିଛି ବେଶୀ ପରିଶ୍ରମ ନାଇଁ ଲାଗେ। ଆମ୍କେ ଚାଁଛି ଦେଇକରି ପୁଦନା ପତର୍ ମୁଠେ ବାଗିର୍ ଆଣିଛେଁ, ଚାରିଟା ଆମ୍ ଆଣିଛେଁ, ଆଉ ପୁଦନା ପତର୍ ମୁଠେ ଆଣିଛେଁ, ଆଉ ଇଲାଚି ଚାରିଟା ରଖିଛେଁ, ଭଲ୍ ବାସ୍ନା ଦେବା ବୋଲି। ନଡ଼ିଆ ଦେଲେ ବଢ଼ିଆ ଲାଗ୍ସି, କିନ୍ତୁ ଫ୍ରିଜରେ ରଖିଦେଇଥିଲେ ବେଶୀ ଦିନ ଭଲ୍ ନାଇଁ ଲାଗେ ବୋଲିକି ମୁଇଁ ନାଇଁ ଦିଏ ନଡ଼ିଆଟା। ହେଟା ଦେଖୁନ୍, ଆମ୍ବକେ କାଟିଦେଲି, ହେତ୍କି ପୁଦନା ପତର୍ ରଖିଛେଁ, ମୁଠାଟାକେ ମୁଠେ ଆଣିଥିଲି। ଆଉ ଅଦା ଖଣ୍ଡେ ହେଟା ରଖିଛେଁ, ଆଉ ଗୁଡ଼୍, ଗୋଲମରିଚ, ହେଟା ଇଲାଚି, ଆଉ ଏଇଟା ଗୋଲମରିଚ ଦେଇଛେଁ, ପୁରା ଚାମଚଟାକେ ଚାମଚେ ଦେଇଛେଁ। ଟିକେ ବାସ୍ନା ଭଲ୍ ଲାଗ୍ସି, ପେଟ ଥଣ୍ଡା ବି ହେସି, ଆଉ ଗୋଲମରିଚଟା ଦେଲେ ଭଲ୍ ଲାଗ୍ସି ସେଣ୍ଟଟା ତାର୍। ଟିକେ ଟିକେ ରାଗ୍ ରାଗ୍ ଲାଗ୍ସି, ଭଲ୍ ଲାଗ୍ସି। ଆଉ ଅଦା ଖଣ୍ଡେ ହେଟା ଦେଇଛେଁ, ଆଉ କିଛି ନାଇଁ ଦିଏ। ଆଉ ଗୁଡ଼୍ ଦେମି, ଚିନି ଦେଇପାରନ୍, ମୁଇଁ ଗୁଡ଼ ଦେଇକି କରସି। ଏଇଟା କାଟିଦେଲି, ଆଉ ପୁଦନା ପତର୍କେ ବାଛି ବୁଛା ଦେମି, ଆଉ ଗୁଡ଼୍ ଟିକେ ଦେମି। ଗୁଡ଼୍ ହେଟା ଆଣିକି ରଖିଛେଁ, ହେଲେ ପାଏନ୍ ଗୁଡ଼୍ ଟିକେ ଦେଲି ବୋଲି ଛୋଟ୍ ଗୁଡ଼୍ ଟିକେ ଖାଲି ଦେଇଛେଁ, ନାଇଁ ଦେଇ ପୁରା ସବୁ। ଆଉ ଏଇଟା କଳା ନୁନ୍, ନୁନ୍ ଟିକେ ଦେଲେ ତାର୍ ଟେଷ୍ଟଟା ଭଲ୍ ବାହାରସି। ମୁଇଁ ତ କଳା ନୁନ୍ଟା ବେଶୀ ବ୍ୟବହାର୍ କରସିଁ, ସବୁଥି ଦେଖୁଛନ୍। ଏଟା ଦେଇଦେମି ଆଉ ବାଟି ବୁଟାକି ରଖିଦେମି। ଦେଖୁନ୍, ଏଟା ଗୁଡ଼୍ ଟିକେ ଦେଇଦେମି ଯେତ୍କି ଲାଗ୍ବା। ଆଉ ଯାର୍ ଯେନ୍ତା ଚଏସ୍ ଅନୁସାରେ ଏଟା ଗୁଡ଼୍ଟା ଦେବେ, ଯେ ଯେତ୍କି ଇଏ କରସନ୍। ଏଟା କରିକି ରଖିଦେଇଥିଲେ ଡବାଟାକେ, ଶିଶି ସୁସାଟାକେ କାଇଁଟାକେ ରଖିଦେଇଥିଲେ, ଫ୍ରିଜ୍ ଥି ଆରାମସେ ରଖିଦେଇଥିବେ, କିଏ ଗୁଟେ ଗଲେ ଆଇଲେ ବି ଦେଇ ହେସି। ଦେଖୁନ୍, ଏଟା ବାଟିକିରି ଆଣି ଆଇଲିନ। ପାଏନ୍ ଗୁଡ଼୍ ଦେଇଛେଁ ବୋଲି ପାଣିଆ ହେଇଯାଇଛେ ଟିକେ, ନହେଲେ ତ ଦେଖୁନ୍, ଏଟା ଗୁଡ଼୍ ଲାଗିଛେ କି ନାଇଁ ବୋଲି ଏଟା ଚାଖି ଦେଖୁଛେଁ। ଯେତ୍କି ଲାଗ୍ବା ସେଇ ଅନୁସାରେ ଗୁଡ଼୍ଟା ଦିଆଦୁଇ କରବେ। ଏଟା ଦେଖୁନ୍, ଗ୍ଲାସ୍ର ଚାର୍ ଭାଗ୍ର ଭାଗେ ଦେବେ। ଆଉ ପାଏନ୍ ହେଇଛେ ବୋଲି, ଯଦି ବହଳିଆ କରି ହେଇଥିତା, ପାଏନ୍ ଗୁଡ଼୍ ନାଇଁ ଦେଇକରି ବହଳିଆ କରି କରିଥିତେ ବେଲେ 2 ଚାମଚ ଦେଇଦେବେ, ବଡ଼୍ ଚାମଚରେ 2 ଚାମଚ ଦେଇଦେବେ ହେଲେ ଗ୍ଲାସେ ସରବତ୍ ପୁରା ଆରାମସେ ହେଇଯାଏସି। ଆଉ ଏଟା ଗୁଡ଼୍ ଚାମଚେ ଫେର୍ ମିଶେଇ ଦଉଛେଁ ପାଏନ୍ ଗୁଡ଼୍, ଆଉ ଗୁଳିକରି ପିଇମି ଏଟା। ଦେଖୁନ୍, ଏଟା ଗୁଡ଼୍ ଦେଇଛେଁ ବୋଲିକରି ମୁଇଁ ପିଇ ଦଉଛେଁ। ବେଶୀ ଚିନି ମିଠାଟା ତାଙ୍କର୍ ଦେହେ ସୁଗର୍ ଅଛେ ନା, ହେଥିଲାଗି ନାଇଁ ଦିଏ। ହେଲେ ମୁଇଁ ଚାଖି ଦେଖୁଛେଁ କେନ୍ତା ଲାଗୁଛେ ବୋଲିକରି, ତାପରେ କରିକିରି ଫ୍ରିଜରେ ରଖିଦେମି ବାହାର୍ କରିକି। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆଇଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର୍ କରିଦଉନ୍, ଫେସ୍ବୁକ୍ ବି ସେୟାର୍ କରୁନ୍। ଠିକ୍ ଅଛି, ରଖୁଛେଁ, ବାଏ।